ଫ୍ରେଣ୍ଡସ୍ ମାନେ, ସମସ୍ତଙ୍କୁ ମୋର ଜୁହାର। ମୁଇଁ ସୁଚରିତା। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଆଜି ହଉଛେ ସେକେଣ୍ଡ ସଟରଡେ, ତ ମୁଇଁ ଭାବଲି କି ଆଜିକା ଆମେ ଗୁଟେ ଭିଡ଼ିଓ ବନାମି ବୋଲିକିନା। ଘରେ ତ ଆବାଜ ଶୁଭୁଥିବ, ଆମର ଘରେ ବହୁତ ଭିଡ଼ ଭାଡ଼ ବି ଅଛନ୍, ନାନୀ ଘରେ ଆସିଛନ୍, ଛୁଆମାନେ ବହୁତ ଚିଲ୍ଲଉଛନ୍। ସୋ ଫିର୍ ବି ମୁଇଁ ଭାବିଛେଁ ମୁଇଁ ଆଜି ଗୁଟେ ଭିଡ଼ିଓ ବନାମି। ଆଉ ବହୁତ ଦିନ ହେଲାନ ଭିଡ଼ିଓ ବି ନାଇଁ ବନାବାରେ। ତ ଆଜି ଛୁଟି ଏ ସେକେଣ୍ଡ ସଟରଡେ, ତ ମୁଇଁ ଭାବଲି କି ଟାଇମ୍ ଆଜି ଅଛେ, ଆଜି ମୁଇଁ ଭିଡ଼ିଓ ବନାମି, କଣ୍ଟିନ୍ୟୁ କରମି ମୋର ଭିଡ଼ିଓ। ତ ମୁଇଁ ଆଜି ମତେ ଆକ୍ଚୁଆଲି ପଖାଲ ଖାଇବାକେ ବହୁତ ଇଚ୍ଛା ଲାଗଲା। ତ ପଖାଲରେ ଆଜି କେତେଟା ଆଇଟମ୍ ବନାମି, ଯେନ୍ଟା କି ମୁଇଁ ଆପଣମାନଙ୍କର ସେୟାର କରମି। ତ ପଖାଲ ଥାଲି ଆମେ ମାନେ ଆଜି ବନାମା। ତ ମୁଇଁ ପଖାଲ ଥାଲିରେ କାଣା କାଣା ଆଡ୍ କରମି ଯେ ମୁଇଁ ଆପଣମାନଙ୍କର ସେୟାର କରମି ସେ ରେସିପି। ତ ଏବେ ତ ଟାଇମ୍ ହେଇଗଲାନ, 9:30 ହେଇଗଲାନ। ତ ଯାଏସି ମୁଇଁ ଗାଧି ଦେମି ଫାର୍ଷ୍ଟ। ଆଉ ମୁଇଁ ଆଜିକା ମୋର୍ ଯେନ୍ ରେସିପି ସେୟାର କରମି ଆପଣମାନଙ୍କନେ। ପ୍ଲିଜ୍ ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରବେ, ସ୍କିପ୍ ବି ନାଇଁ କରବେ, ଆଉ ଲାଷ୍ଟ ତକ୍ ଦେଖିବେ ମୋର୍ ଭିଡ଼ିଓ। ଆଉ ଗୁଟେ କଥା କି ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ନୂଆ ଆସିଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ବି କରିଦେବେ। ଆଉ ମୋର୍ ଇନଷ୍ଟାଗ୍ରାମରେ ବି ମତେ ଫଲୋ କରିଦେବେ, ମୁଇଁ ଲିଙ୍କଟା ଦେଇଦେମି। ଦେଖୁଛନ୍ ଛୁଆମାନେ। ହଁ ବେଟା, ହଁ, ବଢ଼ିଆ ହେଇଛେ। ଇଟା ମୋର୍ ନାନୀର ଛୁଆ ଏ, ସେ କହୁଛେ କି ସେ ABCD ତାକେ ଶିଖଉଥିଲି, ତ ସେ ସେଟା ଆସିକି ମତେ କହୁଛେ କି C ଲେଖି ଜାନନି। ଆ ଗଗନ, ଆ, ଆ, ଛୋଟୁ ଆ, ଗଗନ ଆ, ଆସ ଭିଡ଼ିଓ, ଆ, ଭିଡ଼ିଓରେ ହାଏ କରିଦେବୁ, ହାଏ, ହାଏ କରିଦେ। ଠିଆ ହୁଅ, ଯାଅ, ଯାଅ, ଖେଲବ ଯାଅ। ହେଲା, ଆମେ ଭିଡ଼ିଓ ଷ୍ଟାର୍ଟ କର୍ମା, ରନ୍ଧା ବଢ଼ା କର୍ମା, ହେଲା। ଆଉ ଏବେ ମୁଇଁ ଯାଏସି ଗଧା ବଢ଼ା କର୍ମି, ଆଉ ଭିଡ଼ିଓଟା ଷ୍ଟାର୍ଟ କର୍ମା ସମସ୍ତଙ୍କୁ। ଇଟା ହଉଛେ ପଣସର ମୁଇଁ ଚିପ୍ସ ବନାମି। ଇଥିର୍ ଲାଗି ନୁନ୍ ଇଟା ଦେମି, ହଲ୍ଦି, ଗୁଣ୍ଡ ମିର୍ଚ, ବେଶୀ ନାଇଁ ଦିଏ, ଛୁଆମାନେ ଅଛନ୍ ତ ବେଶୀ ମିର୍ଚ ମସଲା ନାଇଁ ଦେବାର୍। ଏଇଟା ଜିରା ପାଉଡର, ଏଇଟା କର୍ନଫ୍ଲୋର। ହେଙ୍ଗୁ ଟିକେ ପକାବାକେ ଭୁଲି ଯାଇଥିଲି, ତ ହେଙ୍ଗୁ ଟିକେ ମୁଇଁ ପକେଇ ଦଉଛେ। ଚିପ୍ସ ବନଉଛେ। ହେଲା, ବନାମ। ଏବେ ଏଇଟା କାଏଁ ଶାଗ୍ କି କୁହ? ଲଲତା ଶାଗ୍ ଏବେ ଭଜା ହେବା। ଅଧା ବରି ଚଟନି ହେବା, ଅଧା ଶାଗରେ ପଡ଼ବା। ଛିତ୍ରି ନି ତ। ଆମର ତ ସମ୍ବଲପୁରିଆ ମାନଙ୍କର ଇଟା ପୁରା ଫେଭରାଇଟ୍ ଖାନା ଏ ଶୁଖୁଆ। ତ ଶୁଖୁଆ ବି ମୁଇଁ କରୁଛେଁ। ଦେଖ। ଫାର୍ଷ୍ଟ ଏଟାକେ ଧୁଇ ଦେମା ଭଲସେ। ଏଥିରେ ନୁନ୍ ନାଇଁ ଦେବା, ନୁନ୍ ତ ଅଲରେଡ଼ି ଥିସି। ମତେ ଲାଗୁଛି ଏଇ ମାଛରେ ବହୁତ କଣ୍ଟା ହେ। କାଁ ମାଛ କି ଏଇଟା। ମୁଇଁ ଏବେ ବନାମି ଆଲୁ ଭର୍ତ୍ତା। ତ ଫାର୍ଷ୍ଟ ମୁଇଁ ଇଟା ସୁରଷୋ ପକାଲି। ଶୁଖା ମିର୍ଚା, ପିଆଜ। ହଲ୍ଦି। ତ ମୋର୍ ହାଲତ ଦେଖୁଥିବେ। ଆଉ ମୁଇଁ ଏଥିରେ ବେଶୀ ମିର୍ଚା ମସଲା ଏଥିର୍ ଲାଗି ନାଇଁ ଦେଇ କି ଛୁଆମାନେ ଖାଇବେ ବୋଲିକିନା ବେଶୀ ମିର୍ଚା ମସଲା ନାଇଁ ଦିଏ। ଏଥିରେ ମୁଇଁ ହାଲକା ହାଲକା ଗୁଟେ ମିର୍ଚା ଦେଇକରି ଆଲୁ ଭର୍ତ୍ତା କରିଛେଁ। ତ ସବୁ ରେସିପି ହେଇ ସାରିଲା ପରେ ସବୁ ପୁରାପୁରି ଦେଖାମି। ଏଥିରେ ଟିକେ ଧନିଆ ପତ୍ର ପକେଇଦେମା। ଆଲୁ ଭର୍ତ୍ତା ବି ରେଡ଼ି ହେଇଗଲାନ। ଆଉ ବାକି ଚଟନି ମାନେ ବାକି ଅଛି, ଚଟନି ମାନେ ବନାମା। ଆଉ ଏବେକା ମୁଇଁ ସିଲ୍‌ରେ ବାଟମି ବରି ଚଟନି, ଆମ୍ ଚଟନି। ତ ମୁଇଁ ଆପଣମାନଙ୍କୁ ଦେଖାମି ସିଲ୍ ବଟା ଚଟନିଟା କେତେ କେନ୍ତା ଟେଷ୍ଟି ହେ। ତ ଚାଲ ଷ୍ଟାର୍ଟ। ଇଟା ମୁଇଁ ଶୁଖା ମିର୍ଚା, ଅଦା, ଲେସୁନ୍ ଆଉ ବରି, ଏ ସବୁକେ ମୁଇଁ ମିକ୍ସ କରିକରି ଇଟା ଏବେକା ମୁଇଁ ତାକେ ବାଟମି ସିଲ୍‌ରେ। ଅଦା ଆଉ ଚାର୍ ପାଞ୍ଚଟା ଏଇଟା ଲେସୁନ୍ ନେଇଛେ ମୁଇଁ, ଆଉ ଟିକେ ଚିନି ଆଉ ନୁନ୍। ତ ଫାର୍ଷ୍ଟ ମୁଇଁ ଏଇଟାକେ ବାଟି ଦେସି, ନାଇଁ ତ। ଆଉ ଏବେକା ମୋର୍ ପଖାଲ୍ ଥାଲି ଯେନ୍ଟା ରେଡ଼ି ହେଇଯାଇଛେ। ମୁଇଁ ଏବେ କାଁ କାଣା ଅଛି ମୁଇଁ ଆପଣମାନଙ୍କୁ ଦେଖାମି। ଏଟା ମୋର୍ ଶାଗ୍ ହେ, ଏଟା ଆଲୁ ଭର୍ତ୍ତା, ଆମ୍ ଚଟନି, ବରି ଚଟନି, ଏଟା ଗୁଟେ ଅଦା ଲେସୁନ୍ ଚଟନି, ଏଟା ସେ ଶୁକୁଆ, ଶୁକୁଆକେ ଧନିଆ ପତର୍ ଆଉ କଞ୍ଚା ମିର୍ଚା ସାଙ୍ଗେ ଚଟକି ଦେଇଛେଁ। ଏଟା ରାତିର ଚିକେନ୍ ଥିଲା, ସେଟା ବି ଆଡ଼୍ କରିଦେଇଛେଁ। ଆଉ ଏଟା ଆମର ପଣସର ଚିପ୍ସ ଆଉ ନଲି ଆଉ ମୋର୍ ପଖାଲ୍ ଏଟା। ତ ଏବେ ଟେଷ୍ଟ କର୍ମା କେନ୍ତା ଲାଗ୍ବା। ତ ଇ ଅଦା ଲେସୁନ୍ ଚଟନି ଯେନ୍ଟା ମୁଇଁ ପଖାଲ୍‌ରେ ଆଡ଼୍ କର୍ମି ଏ, ଆଉ ଆମେ ହେନ୍ତା ହିଁ ଖାଏସୁଁ। ତ କେନ୍ତା ଲାଗ୍ବା ଯେ ମୁଇଁ ଖାଇ ସାରିଲା ପରେ ମୁଇଁ ଆପଣମାନଙ୍କୁ ସେୟାର କରିବି। ଅଦା ଲେସୁନ୍ ଚଟନିକେ ମୁଇଁ ପଖାଲରେ ଆଡ୍ କରମି। ଆଉ ଇଟା ଦିନେକା ମୁଇଁ ରେସିପି ଆପଣମାନଙ୍କନେ ସେୟାର କରମି, କେନ୍ତା ଲାଗ୍ବା ଯେ। ଆଉ ଏଥିରେ ମୁଇଁ ଦହି ବି ଆଡ୍ କରିଛେଁ। ମୁଇଁ ଆଉ ଥରେ ଫିର୍ ସେ ଆସିଗଲି ଆଉ ବହୁତ ସାରା ଖାନା ଖାଇକି ପୁରା ଭୋକ ହେଇଯାଇଛି। ତ ମୋର ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକି ମତେ ଜଣାବେ। ଆଉ ଆପଣମାନେ କାଣା ଖାଇବାକେ ପସନ୍ଦ କରସନ୍ ପଖାଲ ସାଙ୍ଗେ, ପ୍ଲିଜ୍ ସେଟା ବି ମତେ କମେଣ୍ଟ କରିକି ଜଣାବେ। ଆଉ ମୁଇଁ ବି ଜାଣବାକେ ଚାହୁଁଛି କି ଆପଣମାନେ ବି ପଖାଲ ସାଙ୍ଗେ କାଣା କାଣା ଖାଇବାକେ ପସନ୍ଦ କରସନ୍। ମୋର ତ ଭାଇ ଚଟନି ମତେ ବହୁତ ପସନ୍ଦ ଆଉ ଭଜା ବହୁତ ପସନ୍ଦ, ତରକାରୀ ମତେ ଏତେ ପସନ୍ଦ ନାଇଁ। ସୋ, ମୋର୍ ଚ୍ୟାନେଲ୍କେ ଯେନ୍ମାନେ ବି ନୂଆ ଆସିଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ଆଉ ସମସ୍ତଙ୍କୁ ବହୁତ ସାରା ଖୁସି ଧନ୍ୟବାଦ ଦଉଛେ କି ମୋର୍ ଭିଡ଼ିଓକେ ଏଣ୍ଡ ତକ୍ ଦେଖବାର୍ ଲାଗି। ଆଉ ପ୍ଲିଜ୍ ଆଉ ଥରେ ବି ରିକ୍ୱେଷ୍ଟ କରୁଛେ କି ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବେ ପ୍ଲିଜ୍। ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେ। ସମସ୍ତଙ୍କୁ ଟାଟା, ବାଏ ବାଏ। ଫିର୍ ମିଲମା ମୋର୍ ଆଉ ଗୋଟେ ନେକ୍ସଟ ଭିଡ଼ିଓରେ। ବାଏ।